ହ୍ୟାଲୋ, ଦର୍ଶକ ବନ୍ଧୁ, ସମସ୍ତଙ୍କୁ ନମସ୍କାର, ଜୟ କଳା। ଆମେ ଅଛୁ ପରିଆରବଙ୍ଗାର ନାଟକର କଳାକାରମାନେ। ଆଉ ଆଜି ଆମର ପ୍ରୋଗ୍ରାମ ମଞ୍ଚସ୍ଥ କରବା ଥୁଆମୂଲ ରାମପୁରରେ। ଆଉ ଆମେ ସମସ୍ତେ ଯାଉଛୁଁ ଥୁଆମୂଲ ରାମପୁର ସିଙ୍ଗାରୀ ଘାଟି ବାଟ ଦେଇକରି। ଆଉ ଆମର ସାଙ୍ଗେ ଅଛନ୍ ଆମର ମ୍ୟାନେଜର ଆଜ୍ଞା। ଆଜ୍ଞା, ନମସ୍କାର। ଆଜ୍ଞା, ନମସ୍କାର। ଭଲ ଅଛନ୍ ଆଜ୍ଞା? ହଁ, ଭଲ ଅଛି ସାର୍। ଆଉ ଆଜି କେନ୍ତା ଲାଗୁଛେ ଆଜ୍ଞା? ବହୁତ ଭଲ ଲାଗୁଛେ। ସିଙ୍ଗାରୀ ଘାଟି ଚଢ଼ି କରି ଆମେ ଆମର ଆରୁ ଆଜକେ କେତେ ଦିନ ହେଇଗଲା ଆଜ୍ଞା ଆମକେ ଘରୁ ବାହାରବାଟା? ହେଲା ଟିକେ ଆମକେ 10-12 ଦିନ ହେଇଗଲା ନା। 12 ଦିନ ହେଇଗଲା ଆଜକେ। ତାପରେ ଆର୍ ଆମର ସାଙ୍ଗେ ଏଇଟା ଅଛନ୍ ନଣ୍ଟୁ ଆଜ୍ଞା ଅଛନ୍, ଯେ କି ରାଜା ଭୂମିକା କରସନ୍। ତାର ସାଙ୍ଗେ ଅଛନ୍ ଆମର ହିରୋଇନ ସନ୍ଦୀପ ଶେଖ, ତାର ସାଙ୍ଗେ ଆମର କ୍ୟାମେରା ଅଛନ୍ ଧୂମ୍ରଚାନ୍ଦ। ସେମାନେ ରାତିରେ ନି ଶୁଅତ୍, ନାଇଟ୍ ଡ୍ୟୁଟି ଦେସନ୍, ସମସ୍ତ ଦାସୀମାନଙ୍କର ହେଲ୍ପ କରସନ୍। ତାପରେ ଆମର ଦାସୀ ଗୁଟେ ଅନୁ, ତାପରେ ହିରୋ ଆଜ୍ଞା ଅଛନ୍। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆରୁ ଆଜି କେତେ ଖୁସି ଆଜ୍ଞା ସିଙ୍ଗାରୀ? ବହୁତ ଖୁସି ଆଜ୍ଞା। ଥୁଆମୂଲ ରାମପୁର କେନ୍ତା ଲାଗଲା ଆଜ୍ଞା ଆଜି? ଡର ବି ଲାଗୁଛେ ଆଜ୍ଞା, ଆଜି ଘାଟି ଚଢ଼ୁଛୁ। ଆଜ୍ଞା। ତାର ସାଙ୍ଗେ ଆମର ଚନ୍ଦ୍ରବର୍ଣ୍ଣ ଭୂମିକାରେ ବିନୋଦ ଦା ଅଛନ୍। ନମସ୍କାର ଆଜ୍ଞା। ଆଉ କେନ୍ତା ଲାଗୁଛେ ଆଜ୍ଞା? ଭଲ ଲାଗୁଛେ, ଟିକେ ଆମେ ପ୍ରୋଗ୍ରାମ ଆସିକରି ଆଜ୍ଞା। ଆଉ ସିଙ୍ଗାରୀ ଘାଟିର ଯେନ୍ ନଜାରା କେନ୍ତା? ସିଙ୍ଗାରୀ ଘାଟିର ନଜାରା ଏକ ନମ୍ବର ଲାଗୁଛେ। ଦେଖବା ଜଳବାୟୁ, ପାଣି ପବନ। ଭଲ ଲାଗୁଛେ। ଆରୁ ଇଟା ଆପଣ ପହେଲା ଦେଖିଛନ୍ ନା ଦେଖିଥିଲେ ନା? ଏବେ ଏକ୍ଚୁଆଲି ଆସିବାଟା ଏଟା ପହେଲା ଆସିଛେ। ଆଜ୍ଞା ସାର୍। ଆଉ ଆପଣମାନକେ ଆହୁରି ବଢ଼ିଆ ବଢ଼ିଆ ସିନେରୀ ମାନେ ଏବେ ଆସବା। ଉପରକେ ଆମେ ଯେତ୍କି ଉପରକେ ଯିମୁ, ହେତ୍କି ସୁନ୍ଦର ଦୃଶ୍ୟ ମାନେ ଆମକେ ଦେଖବାକେ ମିଲବା। ସବୁ ସିନ୍ ମାନେ ଆପଣମାନକେ ପୁରା ଡିଟେଲ୍ସ ଭଲ ଭାବେ ଦେଖାମି ମୁଇଁ। ଆପଣମାନେ ଭିଡ଼ିଓରେ ବନି ରହନ୍ ଆରୁ ଭିଡ଼ିଓକେ ଲାଇକ୍ କରିଦିଅନ୍, ସେୟାର କରିଦିଅନ୍ ଆଉ ନୂଆ କରି ଚ୍ୟାନେଲରେ ଆଇଛନ୍ ବୋଇଲେ ଚ୍ୟାନେଲକେ ସବସ୍କ୍ରାଇବ୍ କରିବେ। ଆପଣମାନକେ ଏବେ ସିନେରୀ ମାନେ ଘାଟି ଦେଖ, ଏଟା ସିଙ୍ଗାରୀ ଘାଟି ବୋଲସନ୍ ଏଟାକେ। କେତେ ତଲ୍, କେତେ ପିକଅପ୍ ଆଗେ ପଳେଇଗଲା, ଆମେ ମାନେ ପଛାଡ଼େ ଚାଲୁଛୁଁ। ଭାରି ଲାଗିବା ହେବ ଏଟା। ପେନ୍ ବୋତଲ ନାଇଁ ଧରିଥିଲେ, ନାଇଁ ପୁରେ ପେନ୍ ବୋତଲ ବି, ପୁରା ଥୁଆମୂଲ ତକ୍ ଯାଏସି ବେଲେ। 1500 ଟଙ୍କା ଭରସା ଧରିଥା, ଆର୍ 1500 ଟଙ୍କା ପେନ୍ ବୋତଲ। ଏକ୍ଚୁଆଲି ଘାଟି ଗୋଟେ ଦିନ ସରିଯାତା, ଥୁଆମୂଲ ଯିବା ଲାଗି ଚାଲିଲେ। ହେ ଅନୁ, ତୋର୍ ଶାଶ୍ ଘର୍ ହେଲେ ବଲସି ବା। ଚାଲି ଚାଲି ଯା ତୁ, ଅର୍ସା ପିଠା, ଦୁଦୁରା ପିଠା ପୋଡ଼ା ତୁ, ଝୋଲାନେ ଭର୍ ତୁ ଆରୁ। ତ ଦର୍ଶକ ବନ୍ଧୁ, ଆମେ ଏବେ ସିଙ୍ଗାରୀ ଘାଟିର ଯେନ୍ ଟପ୍ ମାନେ ଲେଭେଲରେ ପୁରା ଉଚ୍ଚତାରେ ଯେନ୍ ଦେବୀ ମନ୍ଦିରଟା ଅଛେ, ସେନ ଆମେ ଏବେ ଗାଡ଼ି ଅଟକେଇଛୁଁ। ଆର୍ ଆପଣମାନକେ ଦେଖାମା, ଇନ ମା'ଙ୍କର ମନ୍ଦିର ଅଛେ। ତାର୍ ସାଙ୍ଗେ ଇନ ଦେଖୁନ୍, ଇନ ଗୋଟେ ଜରୁରୀ ସୂଚନା ଅଛେ ଆର୍ ସମସ୍ତଙ୍କୁ ଏଇଟା ମାନବାର କଥା। ମାନେ ଏଇଟା ଦେଖୁନ୍, ଗୋଟେ ଜରୁରୀ ସୂଚନା ଇନ ଦେଖବାକେ ମିଲିଛେ, ଯେନ୍ଟା କି ମାନେ ବୋଲୁଛେ ଯେ ଶିକାର ପାଇଁ ଜଙ୍ଗଲରେ ନିଆଁ ଲଗାନ୍ତୁ ନାହିଁ। ଠିକ୍ କଥା। ମଣିଷ ଜୀବନ ଯେନ୍ତା ଅଛେ, ପଶୁମାନଙ୍କର ବି ଗୋଟେ ତାଙ୍କର ଲାଇଫଷ୍ଟାଇଲ୍ ଚାଲିଛେ। ଆଉ ତାର୍ ସାଙ୍ଗେ ଏଇଟା ଆମର ସେ ତରାପୁରର ଭାଟ, ଏଇଟା ନଡ଼ିଆ ନଉଛନ୍, ମନ୍ଦିରକେ ଯାଉଛନ୍। ଆଉ ଆମର ଏଟା ମ୍ୟାନେଜର ଆଜ୍ଞା ମାନେ ଯାଉଛନ୍। ଏଟା ଓଁ ଶ୍ରୀ ମା ବଞ୍ଜାରାନ ମନ୍ଦିର, ସିଙ୍ଗାରୀ ଘାଟିର ମା'ଙ୍କର ଏଟା ମନ୍ଦିର ଅଛେ, ମା'କେ ଦର୍ଶନ କରିନେବେ। ଘୁଚି ଦିଅ, ସାଇଡ୍ ଟିକେ। ସମସ୍ତେ ଟିକେ ସାଇଡ୍ ଦେଇଦିଅ। ଏଟା ଅଛେ ମା'ଙ୍କର ମନ୍ଦିର ପାଖେ। ଜୟ ମା ବଞ୍ଜାରାନୀ। ମୁଇଁ ନି ଦେଖଲେ ବନେଇଛେଁ। ଆଉ ଏଇଟା ଆମର ମ୍ୟାନେଜର ଆଜ୍ଞା ବି ପୂଜା କଲେ। ଆଜ୍ଞା ନମସ୍କାର। ନମସ୍କାର ଆଜ୍ଞା। ଆଉ କେନ୍ତା, ଭଲ ଭଲ? ଭଲ, ଭଲ, ଭଲ ଅଛେ ଆଜ୍ଞା। ଆଉ ଆଜି ସିଙ୍ଗାରୀ ଘାଟିରେ କେନ୍ତା ଲାଗୁଛେ ସାର୍? ଭଲ ଲାଗୁଛେ ଆଜ୍ଞା। କେତେ ଖୁସି? ଆମ ରାଜା ଆଜ୍ଞା ବି ପୂଜା ସରେଇ ଦେଲେ ତାଙ୍କର। ଆଉ ଏବେ ଆମେ କାଲିଠାରୁ ଆମର ଇଣ୍ଟରଭ୍ୟୁ ଭିଡ଼ିଓ ମାନେ କେତେଟା ପୋଷ୍ଟ କରାହେବା। ଦିନକେ ଗୁଟେ ଆଜ୍ଞାଙ୍କର ଇଣ୍ଟରଭ୍ୟୁ ନେଇକରି, ରାଜା ଆଜ୍ଞାଙ୍କ ଠାରୁ ଆରମ୍ଭ କରି କରି ହିରୋ ଆଜ୍ଞା, କମେଡ଼ିଆନ ଆଜ୍ଞା, ଦାସୀ ଆଜ୍ଞା, ସମସ୍ତଙ୍କର ଗୋଟେ ଗୋଟେ ଇଣ୍ଟରଭ୍ୟୁ ଭିଡ଼ିଓ ବନାମା। ତାପରେ ଆମର କଂସ ମାମୁଁ ଆସୁଛନ୍, ଭିଲେନ ମାମୁଁ, ଯିଏ କି ଆମର ଖଳନାୟକ। ଆଉ ମାମାଜୀ, କେନ୍ତା ଅଛନ୍ ଗୋ? ଆଉ ଆଜି କେନ ପ୍ରୋଗ୍ରାମ ଯାଉଛନ୍ ଗୋ, ଏଇଟା ଟିକେ କହିଦିଅ ଆମର ଦର୍ଶକ ମାନକେ। ରାମପୁର ନାଇଁ କେ ମାମା? ଆଉ କେନ୍ତା ଲାଗୁଛେ ମାମା ପ୍ରୋଗ୍ରାମ, ଏତେ ଦିନ ବାହାରନୁ ଘରୁ ନାଇଁ ଯିବାର ନା ଘର? ନାଇଁ ନା ମାମା, ବହୁତ ଟାଇଟ୍ ଲାଗୁଛେ, ଭଲ୍ ନାଇଁ ଲାଗବାର୍ ନା। ହଏ। ଏମିତି ଗାଡ଼ି ଗୁଡ଼ା ଖରାପ ହେଇଥିବ ନା। ହଁ, ଆପଣମାନେ ଦେଖିପାରୁଥିବେ ସିଙ୍ଗାରୀ ଘାଟି। ଆର୍ ଦେଖ କେଡ଼େ ବଡ଼ ଘାଟି। ଇଆଡ଼େ ବିବେକ ହାତୀ ଯାଉଛନ୍, ହିରୋଇନ। ସମଧି, ଓ ସମଧି, କେନ୍ତା ଲାଗୁଛେ ହୋ? ମଜା ଲାଗୁଛେ? ଛୋଟା ହାତୀ ବାରି ପୁରା ଟେମ୍ପୁ ବାରି ଚାଲୁଛ। ଅନୁକେ କେନ୍ କରୁଛେ, ଅନୁକେ ଟିକେ ଦେଖାଇ ଦିଅ। ଅନୁ ଆଜ୍ଞା ଭିଡ଼ିଓ ସୁଟିଂ କରୁଛନ୍। ତାପରେ ମାହି ଆଜ୍ଞା ଚାଲୁଛନ୍, ସେ ଉପଭୋଗ କରୁଛନ୍ ମାନେ ଆମର ଜଙ୍ଗଲକେ। ଗୋଟେ ଲୋକ୍ ଯଦି ଛାଡ଼ିଦେଲେ ମାହିକେ ଜଙ୍ଗଲେ ନେ, କେନ୍ତା କରତା ଗୋ? ହଁ, ପୂଜା ପାଠ, ସିଦ୍ଧ ଯୋଗୀ, ମଠ ଗୋଟେ କରତେ ଆର୍ ସବକେ ଲାଗେ ଠୁଲ କରତେ ନା। प्रेमानंद, ये क्या हुआ? ହେନ୍ତି ବୋଲି ତାକେ ସବକେ ତ ନା। ତଥାସ୍ତୁ, ଭଗବାନ ସର୍ବଦା ଖୁସିରେ ରଖନ୍ତୁ। ଅନୁ ଦେଖ, ତାପରେ ଆମର ନାଟକର ନାୟିକା, ଯିଏକି ମହାତ୍ମା ଗାନ୍ଧୀ ବର୍ତ୍ତମାନର ଭେଷ ସାଜିଛନ୍, କିନ୍ତୁ ଯେତେବେଲେ କଷ୍ଟ୍ୟୁମରେ ବାହାରଲେ ସମସ୍ତଙ୍କର ହୋସ୍ ଉଡ଼ି ଯାଏସି। ଅଲଗାଟା ଭାବୁଥିଲେ ନାଇଁ ଲୋକ୍ କେନ୍ କହିବେ ବୋଲିକରି। ଭିଡ଼ିଓ ବନଉଛେ କି ନି ବନାଏ, ହଁ, ଏନ୍ତିଟା ମାନେ। ତାପରେ ଆମର ଇଟା ବିନୋଦ ଦା, ଯିଏକି ଚନ୍ଦ୍ରଭାଗା ରୋଲ୍ କରସନ୍। ବ୍ଲଗ୍ ଆସବା ୟୁଟ୍ୟୁବରେ, ମସ୍ତ ଲାଗବା। ହଁ, ସେମାନେ ବି ତାଙ୍କର ବ୍ଲଗ୍ ଏବେ। ସମସ୍ତ ଦର୍ଶକ ବନ୍ଧୁମାନକେ ଅନୁରୋଧ, ଯେନ୍ମାନେ ଆମର ଚ୍ୟାନେଲକେ ସବସ୍କ୍ରାଇବ୍ କରିଛ, ତାରା ଠେଲା ୟୁଟ୍ୟୁବ୍ ଚ୍ୟାନେଲ, ସବୁ ସବସ୍କ୍ରାଇବର, ବିନୋଦ କୁମାର ୟୁଟ୍ୟୁବ୍ ଚ୍ୟାନେଲକେ ବି ସବସ୍କ୍ରାଇବ୍ କର, ଲାଇକ୍ କର, ସେୟାର କର, ଆଗେ ବଢ଼ାଅ ଚ୍ୟାନେଲକେ। ବହୁତ ସୁନ୍ଦର ବ୍ଲଗ୍ ମାନେ ସେମାନେ ବି ଛାଡ଼ବେ। ଦେଖ, ତାଙ୍କର ଥି ସୁଟିଂ ଚାଲିଛେ। ଆମର ଗାଡ଼ି ଆସିଗଲା, ମନୋଜ ଦା ଗାଡ଼ି ଚଲଉଛନ୍। ଆମର ଇଟା ବ୍ୟାନର, କେତେଟା ଶୋଇଛନ୍ ପୁରା। ତାପରେ ପଛ୍ ଆମର ନଣ୍ଟୁ ଆଜ୍ଞା ଆସୁଛନ୍, ବୁଢ଼ା ବାବା ହେ ବାଟ ପଛ୍ ବାଟ ରହିଗଲେ। ଦେଖ, ଏ ଦେ ଚାଲି ନି ପାରବାର୍ ନା। ତାପରେ ଚମରା ବାବା ଉଡ଼ି ଉଡ଼ି ଆସ୍ମି ବୋଲୁଥିଲେ, କିନ୍ତୁ ବାଧ୍ୟ ହେଇକରି ଆମେ ପିକଅପ୍ ନେ ଆନବାକେ ପଡ଼ଲା। ତାର ସାଙ୍ଗେ ମାମୁଁ ଦେଖ, ଆମର୍ ଭିଲେନ ମାମୁଁ, କଂସ ମାମୁଁ, ଚନ୍ଦ୍ରଭାନୁ ଶୈତାନ। ଅନ୍ତିମ ସଂସ୍କାର କରିବି ରେ ତୋର ଗୋଡ଼ାଇ ଗୋଡ଼ାଇ, ଚିତ୍କାର କରିଲେ ଧରି ତତେ ବଳେ। ଆମେ ସମସ୍ତେ ଖାଇସାରିଲୁ ନା, ଆମର ମାହି ଆଉ ମେହେକ, ଦିନେଶ ଦୁଇଟା ନି ଖାଇବାର ତା, ମାନେ ଏବେ ଖାଉଛନ୍। ଦେଖ ତାଙ୍କର ଖାନା ଦେଖ ଦେ, କେତେ କମ୍ ଖାଉଛନ୍ ମାହି ବି, ଏ ଭଗବାନ ରେ। ତାପରେ ଏଇଟା ଦିନେଶ ବି ଦେଖ, ଆର୍ମି ନେ ଯିବେ ସେମାନେ। ଏବେ ଅଣ୍ଡା ଝାଡୁଛେ ମାହି। କେନ୍ତା ଲାଗୁଛେ ଗୋ ମାହି? ଭଲ ଲାଗୁଛେ। ବଢ଼ିଆ ଲାଗୁଛେ ତ? ଥଣ୍ଡା ଲାଗୁଛେ। ହଁ, ହଁ। ରାତି ନେ ପ୍ରୋଗ୍ରାମ କରି ପାରମୁ ନାଇଁ କରି ପାରମୁ, ଡାଉଟ ଲାଗୁଛେ। ପ୍ରୋଗ୍ରାମ ତ କମ୍ପଲସରି କରମୁ, ହେଲେ ଥଣ୍ଡାର କଥା ନାଇଁ କହିପାରମୁ। ଆମେ ଜଲ୍ଦି ଖାନା ଖାଇଦେଲୁ, ସରିଗଲା ଆମର ଖାନା। ଆଉ ଏବେ ଦୁଇ ଜଣ ଏଇଟା ଖାଉଛନ୍। ତାପରେ ଆପଣମାନକେ ଆଉ ଦେଖେଇছি, ଏ ଦୁଇ ଜଣ ଖାଉଥିବେ ଏବେ, ଦେଖ, ଦେଖ। ତାପରେ ଆମର ଏଇଟା ନଣ୍ଟୁ ଆଜ୍ଞା ଏବେ ତାଙ୍କର ଷ୍ଟାର୍ଟ ହେଇଯାଉଛେ ନା। ପେଣ୍ଟିଂଟା। ତାର୍ ସାଙ୍ଗେ ସାଙ୍ଗେ ଏଇଟା ଆମର୍ ଖାନା ଦେଖ, ଇନ ଆମର୍ ଲାଗି ଖାନା ବନେଇଥିଲେ ଆମର୍ କମିଟି ଆଜ୍ଞା ମାନେ। ଏଇଟା କମିଟି ଆଜ୍ଞା ମାନେ ଇନ ଅଛନ୍ ଆଉ ସେମାନେ ଖାନା ବହୁତ ସୁନ୍ଦର ଭାବେ ଆମର୍ ଲାଗି ପ୍ରସ୍ତୁତ କରିଥିଲେ। ତାର୍ ସାଙ୍ଗେ ଦେଖନ୍ ଭାଞ୍ଜି, ଏ ବୁଆ, ହେଟା ଭାଗଲା, ଭାଗଲା, ଭାଗଲା। ଆମର୍ ଭାଞ୍ଜି ଦେଖ, ଆରୁ ଆମର୍ ମାମା ଦୁଇ ଲୋକ୍ ଇଟା। ମାମା, କେତେବେଲେ ପେଣ୍ଟିଂ ହେବ ଗୋ? ଆଉ ଭାଞ୍ଜି, ଆଜି ହେବା ତ ଭଲ୍ କରି? ହଁ, ସେଇଟା ତ ଆଉ। ମାମୁ, ନମସ୍କାର। ନମସ୍କାର। କେନ୍ତା, ଭଲ୍ ଅଛ ମାମା? ଆଜି ଇଟା ଆମେ କେନ୍ ଗାଁନେ ଅଛୁଁ ଗୋ? ଆଜି ଅଛୁଁ ଆମେ ରାମପୁର। ହଁ, ତମେ ଲେଟ୍ କରିଦେଲ କେ ମାମୁ ଆବାଟା। କାଁ କରବ ମାମା, ରାସ୍ତା ଯେ ସିଙ୍ଗାରୀ ଘାଟି କେନ୍ତା ଲାଗଲା ମାମୁ ଆଜି? ବଡ଼ ଘାଟିଆ ମାମୁ। ହଁ, ପେଣ୍ଟିଂ ଷ୍ଟାର୍ଟ ହଉଛେ ନା ଗୋ? ହଏ। ଖାନା ଖାଇଲ କି ନାଇଁ? ହଁ? ଖାନା? ଖାନା ଖାଇଲି ଗୋ। ହଁ। ତାପରେ ଏଇଟା ଦେଖନ୍, ଏଇଟା ମାମୁକେ ସକାଲକେ ତାଙ୍କର ଇଣ୍ଟରଭ୍ୟୁ ଗୋଟେ ପର୍ସନାଲି ନେମା। ପୁରା ମସ୍ତ କରି କେନ୍ତା ନାଟ୍ୟ ଯାତ୍ରା ହେଲେ ସବୁ କିଛି ବୁଝମା। ତାର ସାଙ୍ଗେ ଏଇଟା ଦେଖ, କଷ୍ଟ୍ୟୁମ୍ ମାନେ ସବୁ ଓହ୍ଲା ହେଲା ନା। ତାପରେ ଆମର୍ ମ୍ୟାନେଜର ଆଜ୍ଞାଙ୍କର ତାକର ବାପା ମାନେ, ଆମର ବି ବୋବା ଏନା ଝୁଲରେ ନିତାଇ ଝୁଲ ପୂଜା କରୁଛନ୍ତି ବୋବା। ଦେଖନ୍, ସେ ପୂଜା ପାଠ ଆରମ୍ଭ କରିଦେଲେ ନା। ତାପରେ ଆମର୍ ବିନୋଦ ଦା ବି ଏଠାରେ ଛିଡ଼ା ହେଇଛନ୍। ଦାଦା, ବିନୋଦ ଦା, ଦେଖ, ମାନେ ଏବେ ତାଙ୍କର ପେଣ୍ଟିଂ ସେମାନେ ବି ଷ୍ଟାର୍ଟ ହେଇଯିବେ। ତାପରେ ମାହି ଭାଞ୍ଜି ତ ବ୍ୟସ୍ତ ଅଛନ୍। ଏବେ କିଏ ଜାନି ବୁଆ କେଁ ଭୁରକୁଟି ମାନେ ଏଇଟା କରୁଛେ ଯେ ଭାଞ୍ଜି। ତାର ସାଙ୍ଗେ ଦର୍ଶକ ବନ୍ଧୁ, ଆପଣମାନକେ ଆହୁରି ମାନେ ଭିଡ଼ିଓ ମାନେ ଯେତେବେଲେ ଆମର ନାଟକଟା ଷ୍ଟାର୍ଟ ହେଇଯିବା, ସେତେବେଲର କିଛି କ୍ଲିପ୍ ଆମେ ସେୟାର କରବା ଲାଗି ନିଶ୍ଚିତ ଭାବେ ଚାହିଁବୁ। ତାର ସାଙ୍ଗେ ମାମୁ, କହିଦିଅ, ଚ୍ୟାନେଲକେ ଟିକେ ଲାଇକ୍ ସେୟାର କରବେ ଲୋକମାନେ। ରାଜା ଆଜ୍ଞା ଷ୍ଟାର୍ଟ ହେଇଗଲା ତାଙ୍କର। ନମସ୍କାର ଆଜ୍ଞା। YouTube channel. ଆରାଟ ଠେଲା। ସୋ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ ଦର୍ଶକ ବନ୍ଧୁ। ଆଉ ଆଜି ଆମର ପ୍ରୋଗ୍ରାମ ଏଟା ଯେନ୍ଟା କଲୁ ଆମେ ଥୁଆମୂଲ, ଏଟା କଳାହାଣ୍ଡି। ତ ଇନ ଯେନ୍ ଆମେ କାଲି ଆସ୍ଲୁ ସିଙ୍ଗାରୀ ଘାଟି, ଆଜି ଆମର ପ୍ରୋଗ୍ରାମ ସରଲା। ଏଇ ଭିଡ଼ିଓ ବି ଏବେ ପୋଷ୍ଟ ହିଁ ହେବା। ଆଉ ଆମର ଏବେ ଜଷ୍ଟ ଯେନ୍ତା ପ୍ରୋଗ୍ରାମ ସରଲା କି ଟିକେ ପୁରା ଏଟା ବ୍ଲଗ୍ ବନାଲି। ତାପରେ ଆମର ସାଙ୍ଗେ ଅଛନ୍ ଆମର ସୁନୀଲ ଦା ଅଛନ୍, ତାପରେ ନୀଲୁ ଦା ଆସିଛନ୍। ଆଉ ସୁନୀଲ ଦା, ପ୍ରୋଗ୍ରାମ କେନ୍ତା ଲାଗଲା? ବଢ଼ିଆ ଲାଗଲା। କେଁ ବୋଲବ ତା ଇତି ଆରୁ। ଆଉ ମିଲୁ ଦା? ଏକ ନମ୍ବର ଦା। ଆଜି ଭେଟ ଘାଟ ହେଇଛୁଁ, ହେଦିନ ବି ଆମେ ହେଲୁଁ, ଅବଶ୍ୟ ଭିଡ଼ିଓ ନାଇଁ ବନେଇ ପାରି। କେନ୍ତା ଲାଗୁଛେ ଦା? ପ୍ରୋଗ୍ରାମ ଭଲ୍ ଅଛେ ଦା, ଭଲ୍ ଲାଗ୍ସି। ଆର୍ ଆମର ସାଙ୍ଗେ ସାଙ୍ଗସାଥି ହେଇକରି ବୁଲାବୁଲିରେ। ଭଲ୍ ଲାଗୁଛେ ଦାଦା। ଆଉ ଆପଣମାନକେ ସିନ୍ ମାନେ ଟିକେ ଦେଖଉଛେଁ, ଦେଖିବେ। କେନ୍ଟା ମାନେ? ସେଟା ଅଛି ଲାଲ, ନିଲିଆ, ହଲଦିଆ ଦିଶୁଛି। କି ଜାନି, ଝାଡ଼ା ପରିସ୍ରା ଯାଇଥିବେ ଆଉ। କି ଉପରକେ ଝାଡ଼ା ଯିବେ କାଏଁ ତମେ? ଜଟ ପାତ୍ର ଭଳିଆ ଲୋକ୍ କେଁ, ଟେକ୍ସି କେଁ। ଛାଡ଼ି ଦେସି କେଁ? ଠିକ୍। ଦର୍ଶକ ବନ୍ଧୁ, ଆମର୍ ଇଟା ଥିଲା ଫୁଲ୍ ବ୍ଲଗ୍ ଥୁଆମୂଲର। ତାର୍ ସାଙ୍ଗେ ଆଜି ଆମର୍ ପ୍ରୋଗ୍ରାମଟା ମଞ୍ଚସ୍ଥ କରବା ତରବୋଡ଼ ନିକଟସ୍ଥ ବାଘମୁଡ଼ା ଗାଁରେ। ସଭେ ଆସନ୍। ଆଉ ସିଙ୍ଗାରୀ ଘାଟିର ଯେତ୍କି ସିନ୍ ହେଲା, ଥୁଆମୂଲର ଯାହା କିଛି ବି ହେଲା, ଆପଣମାନଙ୍କୁ ମୁଇଁ ସବୁ ଭିଡ଼ିଓ ମାଧ୍ୟମରେ ସେୟାର କରିଛେ। ଆପଣମାନେ ପ୍ଲିଜ୍ ଦେଖିବେ, ଚ୍ୟାନେଲ୍ରେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିବେ। ଆଉ ଆମର୍ ଇଟା ଆଜି ତରବୋଡ଼ ପାଖର୍ ବାଘମୁଣ୍ଡା କି କଭାମୁଣ୍ଡା, ସେନକେ ସମସ୍ତେ ଆସନ୍ ଆଉ ନାଟକ ଉପଭୋଗ କରବେ ବୋଲି ଆସନ୍। ଆଉ ଧନ୍ୟବାଦ, ଜୟ କଳା। ଦେଖା ହେବା ଫେର୍ ଗୁଟେ ନୂଆ ବ୍ଲଗ୍ରେ।